ହେଲା ଗୋ? ମୁଇଁ ଆସଲି ନା। ହଁ, ବନେ କାମ କରୁଛୁ। ଆସବାର ଲୋକ ତ ନୁହେଁ ଆସନ୍, ତୁଇ ଆଇଲୁ ଯେ କାଁ କଲୁ? ଡାର୍ଲିଂ, ମୁଇଁ ବି ଆସିଗଲି। ଆରେ ଗଣିଆ। ଏ ରକ୍ଷା, ଖବରଦାର ଯେ ମୁଝେ ଗଣିଆ ବୋଲା। ଆବେ, ମୁଇଁ ମାଷ୍ଟର ଆବେ। ମାଷ୍ଟର ଯେ ଗଣିଆ ବୋଲବୁ କା? ମୋର୍ କେଡ଼େ ବଢ଼ିଆ ନାଁଟେ ଅଛେ, ଜାନିଛୁ କା? ଗଣିଆ କେ ଗଣିଆ ବୋଲେ ଦୋଷ ନାଇଁ ବୋ। ଏ, ଦେଖ, ମାଷ୍ଟର ତୋର ମୁହେଁ ହଗମି ନେ, ଗଣିଆ ବସି ଦେଖ ତ। ମୋର୍ ନାଁ ତ କେଡ଼େ ବଢ଼ିଆ ନାଁଟେ ଅଛେ। ମୋର୍ ନାଁ ଜାନିଛୁ କାଣା ଯେ? କାଣା? ମୋର୍ ନାଁ ରାଧାକାନ୍ତ ଯେ କି ନି? ହଁ। ଇ ଗାଁର ପିଲାମାନେ ମତେ ଲାଇନ ମାରସନ୍ ଯେ ରାଧା କହେସନ୍। ବାଃ, ଇତାର କଥା ଶୁନ ରେ ବୁଆ। ଏ ବୁଆ, କଥା ଶୁନ ଯେ ବୋଇଲେ କାଣା? ରାଧା ତ ରାଧା ଆର୍ କାଣା, କାଣା ସେ କହେତି? ଯେ ସେ ଜୋଜୋ କେନ୍ ଗଲା? ଜୋଜୋ କାଁ ଗଲା ଯଦି ମତେ ପଚରାବୁ କାଁ, ରକ୍ଷା ମାଷ୍ଟର? ଆବେ, ରେସ୍ପେକ୍ଟ ବୋ ମାଷ୍ଟର। ରେସ୍ପେକ୍ଟ ବୋଇଲେ କାଣା? ତୁଇ ମତେ କାଁ ଯେ ପଚରୁଛୁ? ସେ ଜୋଜୋ ତାରଟା ତାପନା ଜାନେ, ମତେ କାଁ ଯେ ପଚରୁଛୁ? ଆରେ ସଭେ ଏକଲା ସିନେ ପାଠ ପଢ଼ମା। ହଁ ତ ନାଇଁ ପଢ଼ ବୋଇଲେ ଆମେ ଭାଗମୁ। ଏ, ର, ର, ର। ଜୋଜୋ ସିଧେ ପାଠ ପଢ଼ମା, ମିଶିକରି ପଢ଼ମା, ବୁଝଲୁ? ଶୁନ ତ, ଗାନା ପଦେ ଗା ଶୁନମା ହେଲା। ଗାନା ପଦେ? ହଁ। ସେ ବଜନିଆ ମାନେ ଅଛନ୍ ଭାଇ? ହଁ, ଅଛନ୍ ଯେ। ଏ, ଟିକେ ବଜାବ ତ, ଏ, ବଜନିଆ ମାନେ ବଜାବ ତ ଟିକେ। ବଜାବ ଟିକେ, ହଁ। ଏ, ରୁନା, ଆରେ, ଗାମା। ଏ ମା ନାଇଁ ପାରୁଁ ଗୋ ମସଲା ବାଟି ଆମେ, ଏ ମା ନାଇଁ। ବଜ ରେ ରକ୍ଷା, ମାନେ ବଜାବାର୍ ନାଇଁ ଆଉ। ନାଇଁ ବଜାଲେ ମୁଇଁ ନାଇଁ ନାଚେ। ସୁତରେଇ କରି କହ। ସୁତରେଇ କରି। ଏ ମା ନାଇଁ ପାରୁଁ ଗୋ ମସଲା ବାଟି ଆମେ, ଏ ମା ନାଇଁ ପାରୁଁ ଗୋ କପଡ଼ା କାଟି ଆମେ, ଏ ମା ନାଇଁ ପାରୁଁ ଗୋ ମସଲା ବାଟି ଆମେ, ଏ ମା ନାଇଁ ପାରୁଁ ଗୋ କପଡ଼ା କାଟି ଆମେ। ମୁଇଁ ତ ଏଭରଗ୍ରୀନ୍, ଏଭରଗ୍ରୀନ୍ ବ୍ୟୁଟିଫୁଲ। ଏ ବା! ଶାଶୁ ଗାଲି ଦେବେ, ନଣଦ ଗାଲି ଦେବେ, ଶଶୁର ଗେନ୍ଧା ଫୁଲ, ଶଶୁର ଗେନ୍ଧା ଫୁଲ। ଏ ଶାଶୁ ଗାଲି ଦେବେ, ନଣଦ ଗାଲି ଦେବେ, ଶଶୁର ଗେନ୍ଧା ଫୁଲ, ଶଶୁର ଗେନ୍ଧା ଫୁଲ, ଗେନ୍ଧା ଫୁଲ। ଦେଖ ତ, ଗା ଗା ବୋଲୁଛେ କେନ୍ତା ମାଷ୍ଟରଟେ ଯେ, ଆର୍ ତାର୍ ପାଖକେ ଯାଇକରି ଟିକେ ନାଚିଦେଲି ଯେ କେନ୍ତା ହଉଛେ, ପଟ ହେଇକରି ମରବୁ ରେ ରକ୍ଷା ମାଷ୍ଟର। ଏ, ଚୁପ୍, ଚୁପ୍, ଟିଉସନ ଫିସ୍ ଦେଲୁ ନାଇଁ ଏଥର? ଟିଉସନ ଫିସ୍ ବୋଇଲେ ହେଟା କିନି। ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ଦି ଫେଫେଡ଼ା ହେବା। ମହାରାଜ ଦଶାନନଙ୍କର ଜୟ ହୋ। अरे हाथ काଣା, गोड़ भी मिला, हाथ दिल मिला पहला। हे भगवान। ମହାରାଜ, ତମର ଆଶୀର୍ବାଦ ଦେବା ବେଲେ ଇମାନଙ୍କୁ ଦୁଇ ପଦ କହିଦେମି ମହାରାଜ। କହ ବୋ, ଯେତ୍କି କହେବୁ କହ। ନା ବୋ, ତୁଇ ଏତେ ଟାଇମ୍ କାଁ କରୁଥିଲୁ ଯେ ଏଛେନ୍ ମାଇକ୍ରୋଫୋନର ବ୍ୟାଟେରୀ ଖୁଜୁଛୁ ବୋ? ତୁଇ ଆଧା ଘଣ୍ଟା ଆଗରୁ ବସେଇଛୁ ଆର୍ ଏଛେନ୍ ବ୍ୟାଟେରୀ ନୁରୁଛୁ। ଇ ବିଚରା ମାନେ ଯେ କିଲ୍ଲେ କିଲ୍ଲେ କାଣା କହିଦେଲେ ନା ମୁଇଁ ନୁହେଁ ଶୁନେ। ମୋର ଏଣ୍ଟ୍ରି ଫେଲ୍ ହେଇଗଲା କିନି କହ ତ। ମୁଇଁ କେଡ଼େ ସୁନ୍ଦର ଗୁଟେ ଗାନା ଫାନା ବାଜିଥିତା, ନାଚି ଟେକିକିରି ଆଇଥିତି, ସଲଟି କରି ବୋଲଥିଲି। ଜୁହାର କରବେ ମାଷ୍ଟର। ମାଷ୍ଟର ପରେ। ଶୁନ ତ, ଆମର୍ ଗାଁର ସ୍କୁଲ ଥି ମାଷ୍ଟର ଥିଲା, ଅଣ୍ଡା ଚୁରଉଥିଲା, ଧରା ପଡଲା ଯେ ସସ୍ପେଣ୍ଡ କରିଦେଲେ। ଅଣ୍ଡା ଚୋର ଶଲା। ଆର୍ ତୁଇ ଫେର୍ ମାଷ୍ଟର ଆଏ ବୋଲଛୁ। ଏଛେନ୍ ଛୁଆ ମାନକର୍ ଦୟା ମାୟାନୁ ତିନ୍ ଚାରିଟା ଟିଉସନ ପଢଉଛୁ ଯେ ବଞ୍ଚିଛୁ। ହଁ। ଏବେ, ହଁ। ଏବେ ଇଟା କାଁ ପ୍ୟାଣ୍ଟ ସାର୍ଟ ପିନ୍ଧିଛୁ ବେ? ଇଟା କାଣା କରୁଛୁ? ଇଟା ପ୍ୟାଣ୍ଟ କାଣା ଖରାପ ଅଛେ ଭାଇ? ନାଇଁ ବେ, ଏବେ ଇଟା ପ୍ୟାଣ୍ଟ କି କାଣା? ନାଇଁ, ଇଟା ଆକ୍ଚୁଆଲ କାଣା କା, ମୁଇଁ ଟିକେ ସେ ଗଣିତର ସୂତ୍ରଟେ ଆପ୍ଲାଏ କରିଛେଁ। ଗଣିତର ସୂତ୍ର? ହଁ, ସୂତ୍ରଟା ଜୀବନ ଥି କେନ୍ସି ନା ଗୁଟେ ଦରକାର ପଡବା ନା, ଯେହେତୁ ପେଣ୍ଟଉଛୁ ଆମେ ବେଲେ। ହଁ। ବେଲେ ମୁଇଁ ଭାବଲି ଆପ୍ଲାଏ କରିଦିଏଁ ବୋଲି। ହଁ। ହାଫ ପ୍ୟାଣ୍ଟ ଯୋଗ ହାଫ ପ୍ୟାଣ୍ଟ ସମାନ ଫୁଲ ପ୍ୟାଣ୍ଟ। ହାଫ ପ୍ୟାଣ୍ଟ ଯୋଗ ହାଫ ପ୍ୟାଣ୍ଟ ସମାନ ଫୁଲ ପ୍ୟାଣ୍ଟ। ଇବା ହାଫ ପ୍ୟାଣ୍ଟ ଯୋଗ ହାଫ ପ୍ୟାଣ୍ଟ ସମାନ ଫୁଲ ପ୍ୟାଣ୍ଟ ନା ହେଲା କାଁ? ଆବେ ପ୍ୟାଣ୍ଟ ଟେକ୍। ହାଁ? ତାହେଲେ ଘେସରି ପଡବେ ସୋର ଦେମେ, ଟେକ୍, ଟେକ୍। ହଁ, ମତେ ବି ଏନ୍ତା କେନ୍ତା ସାଜା ପିନ୍ଧଲା ଲେଖା ଲାଗୁତା। ହଁ ଯେ, କିଛି ନା, କହ। ଆଚ୍ଛା, ଏବେ ଜୁଜୁଡ଼େ ପ୍ୟାଣ୍ଟ କାଣା ପିନ୍ଧଛୁ ବେ? ନାଇଁ, ମାନେ ଏଟା କେତେବେଲେ ଦରକାର ପଡଲେ ଆପ୍ଲାଏ କରିଦେମି ବୋଲି। ଆଚ୍ଛା, ଆଚ୍ଛା। ହଁ। ଆବେ, ଇ ଟିଉସନ କେ ଆସୁଛୁ ଯେ, ଏତେ ଡେରି କାଁ କରି ହଉଛେ ବୋ? ନାଇଁ, ଆକ୍ଚୁଆଲ କାଣା କେ ଆଜ୍ଞା, ହଁ। ମୋର୍ ଡେରି ନାଇଁ ହେଇଥିତା। ହଁ। ମତେ କିନି ଆସଲା ବାଟେ ନେ କେଁ, ହଁ। ଆମର୍ ଇ ଛକେ ଛକେ। ଛକେ ଛକେ। ଇ ଛକେ, ଇ ସ୍କୁଲ କେ ଡେଗଲା ପରେ ଯେନ୍ ଛକଟା ଅଛେ। ହଁ, ହଁ। ହେ ଛକେ ଛକେ 8-10ଟା ପିଲା ମତେ ଛେକଲେ ଆର୍ ଧୁମଟେ ପିଟିଛନ୍। ଓହୋ, ଧୁମଟେ ପିଟଲେ? ନିର୍ମମ। ଭାବେ ପିଟିଛନ୍ ମତେ। ତାପରେ କେନ୍ତା କଲୁ? ମୁଇଁ ହେଲେ କାଣା ଡରବା ଘରର ଛୁଆ କାଁ? ସାବାସ୍। ମୁଇଁ ବି କହେଲି, ଆରେ ତମର ଗାଁ କେ ଆଇଛେ ଯେ ପିଟି ଦଉଛ। ହଁ। ଦମ ଅଛେ ବେଲେ ଏକଲା ଏକଲା ଆସ ବୋଇଲି। ହଁ। ହଁ। ତାପରେ କେନ୍ତା ହେଲା? ତାରପରେ ଏକଲା ଏକଲା ଆସଲେ ଆର୍ ଫେର୍ ପିଟଲେ ହୋ। ସଭେ ପିଟଲେ, ଲାଇନ ଲାଗିକରି ଏକଲା ଏକଲା ପିଟିଛନ୍ ବିଚରା ମାନେ। କିନ୍ତୁ ତମର ଗାଁର ପିଲାମାନେ ଏତେ କୋଅପରେଟିଭ ପିଲାମାନେ, ପିଟି ସାରଲା ପରେ ମତେ ପେନ୍ କିଲର ଟ୍ୟାବଲେଟ ଦେଲେ, କହେଲେ, ଦାଦା ଚିଆବା ହୋ, ଖାଏବ ବୋଇଲେ। ଏତେ ସିମ୍ପଲ ପିଟା ପିଟି ପିଲା ମୁଇଁ ନାଇଁ ଦେଖି, ତ ଏଇଟା ପହଲା ଦେଖିଲି। ଆମର ଗାଁର ପିଲାମାନେ ବହୁତ ବଢ଼ିଆ। ନା, ନା, ବହୁତ, ବହୁତ ବଢ଼ିଆ। ଆରେ ବଢ଼ିଆ। ରଇକ୍ଷା ମାଷ୍ଟର ଫେର୍ ବଢ଼ିଆ ବଏଲା ଦେଖ ତ, ରଇକ୍ଷା। ଏ, ର, ର, ର। ଏ, ରାଧାକାନ୍ତ। ହଁ, ସାର୍। ଆରେ, ତୋର କେନ୍ତା ଏନ୍ତି ଆବାରଟା ଡେରି ହେଲା ବୋ? ଏକଚୁଆଲି କହେମି ବେଲେ କିନି ଆଜ୍ଞା, ହଁ। ସେ ଆମର୍ ଗାଁର ଗହତିଆ ଘରର୍ ଗାଏ କିନି, ହଁ। ଛୁଆ ପଟେ ଜନମ କରୁଥିଲା ବେଲେ ଦେଖୁଥିନି ବେଲେ ଲେଟ୍ ହେଇଗଲା। ବାଃ। ଆରେ ବାଃ। ଇତାର କଥା ଶୁନ। ଆଁ? ଗହତିଆ ଘରର ଗାଏ ପଟେ ଛୁଆ ଜନମ କରୁଥିଲା ଯେ ହେଟା ଦେଖଲା ଯେ ପରେ ଡେରି ହେଇଗଲା। ହବା, ହେଟା କା ବିଚିତ୍ର କଥା? ଏ ମା, ହେଟା ବିଚିତ୍ର କଥା ନାଇଁ ସେଟା। ହଁ? ଆଗୋ, ହେଟା ବିଚିତ୍ର କଥା ନାଇଁ ସେ ଗୋ। ର, ତୋର ହିସାବେ ହେଟା ବିଚିତ୍ର କଥା ନାଇଁ ସେ କେଁ? ହେଟା କା ବିଚିତ୍ର କଥା ହେ, କହ ତ? ବଏଲେ ତୁଇ ଛୁଆ ପଟେ ଜନମ କର ତ ଦେଖମା। ବେ, ତୁଇ କାଣା ବେ? ଏ, ତୁଇ ଗୁଟେ ସାକ୍ଷାତ ମାଷ୍ଟର ଦେଖୁଛୁ, ତୁଇ କେଡ଼େଟେ ଅଛେ, ତୁଇ କହୁଛୁ ତାକେ ମନୁଷ ଛୁଆ ଜନମ କର, ହାତୀ ଛୁଆ ଜନମ କର। ମାଷ୍ଟର ଏବେ ମୁଇଁ? ମାଷ୍ଟର ତ କାଣା, ତତେ କାଣା ଆମର ବନ୍ଧୁକ ବିସର୍ଜନ କରି ଆନି? ଆଚ୍ଛା, ହଁ। ଠିକ ଅଛେ, ଦୂର ଦୂର ପଢ଼ମା ଇହାଦେ। ପଢ଼ ଦୂର ଦୂର। ଆଚ୍ଛା, ଜୋଜୋ। ଆଜ୍ଞା। ଆଚ୍ଛା, ଲିଙ୍ଗ କେତେ ପ୍ରକାର? ଲିଙ୍ଗ? ହଁ। ଲିଙ୍ଗ ଚାର ପ୍ରକାର। ବେ, ଲିଙ୍ଗ ଚାର ପ୍ରକାର? ହଁ। କାଣା କାଣା କହ ତ? ପୁଲିଙ୍ଗ। ହଁ। ସ୍ତ୍ରୀଲିଙ୍ଗ। ହଁ। କ୍ଲୀବଲିଙ୍ଗ। ହଁ। ଡାର୍ଲିଂ। ଡାର୍ଲିଂ। ଇବା ଡାର୍ଲିଂ ଗୁଟେ ଲିଙ୍ଗ ନୁହେ କାଁ? ଏଥର ଗୁଟେ ନୂଆ ଉତ୍ପତ୍ତି କରିଛନ୍। ଆଦେ ଫେବୃଆରୀ ପଲେଇ ଆସୁନ, ନବରାତ୍ର ଲେଖା ଉପାସ। ଆଚ୍ଛା, ଆଚ୍ଛା। ପ୍ରେମିକ ଜାତି। ହଁ। ହଁ। ଆଚ୍ଛା, ରାଧାକାନ୍ତ। ହଁ, ସାର୍। ଆଚ୍ଛା, ବଢ଼ଲକେ ଓଡ଼ିଆରେ ଯଦି ଆତ କହେସନ୍, କାଣା କହେସନ୍? ବଢ଼ଲକେ ଓଡ଼ିଆଥି କାଁ ବଲସନ୍? ବଢ଼ଲକେ ଓଡ଼ିଆଥି ବଢ଼ଲ ତ ବଲବେ। ନାଇଁ ବୋ, ବଢ଼ଲକେ ଓଡ଼ିଆଥି ଆତ କହେଲା ପରେ ବେ, ବଢ଼ଲକେ ଆତ ବଲସନ୍। ବଢ଼ଲକେ ଆତ କହେସନ୍, ବୁଝଲୁ? ହଁ। ବୁଆ, ବଢ଼ଲକେ ଆତ ବଲସନ୍? ହଁ। ହେଁ, ବଏଲେ ହେନ୍ତା ହେଲେ ତ ମାଜାକେ ଜାତ ବୋଲଥିବେ। ନାଇଁ, ଆଉ ସେ ଲେମୁକେ ତ ତରା ଆଡ଼ୁଆ କହୁଥିବେ। କହୁଛେ ବଢ଼ଲକେ ପରେ ଆତ ବଲସନ୍। ଏବେ ଏଇଟା ସାହିତ୍ୟର ପାଠ ହେ। ଏ ଗଧ ମାଷ୍ଟର ତୁଇ। ବେ, ଶୁନ। ହଁ। ଗଣିତର ଗୁଟେ ପ୍ରଶ୍ନଟେ ପଚରଉଛେଁ। ଗଣିତ ବେଲେ ହିଷ୍ଟ୍ରି ତ? ଆବେ ହିଷ୍ଟ୍ରି ପଚର, ମୁଇଁ ଜାନିଛେଁ। ଗଣିତ ବେଲେ ହିଷ୍ଟ୍ରି ମୁଇଁ ଜାନିଛେଁ। ଆବେ ଗଣିତ ବେଲେ ହିଷ୍ଟ୍ରି ନୁହେ, ଗଣିତ ବେଲେ ମ୍ୟାଥମେଟିକ୍ସ। କାଁ ସେଠି? ମ୍ୟାଥମେଟିକ୍ସ। ଏଡ଼କିଟେ ଜିନିଷ ମୁଇଁ ପଢ଼ୁଛେଁ ବି। ମ୍ୟାଥମେଟିକ୍ସ କାଣା ବଲଲୁ? ମ୍ୟାଥମେଟିକ୍ସ ବୋ। ଏ ଭଗବାନ, ଏଡ଼କିଟେ ମୋର୍ ଘରେ ଜାନଲେ ଯଦି ମୋର୍ ପୁଅ ଏତ୍କି ପଢ଼ଲା ନା ବେଲେ ମୋର୍ ମା ତ ମରିଯିବା ଲେଖା ଲାଗୁଛେ ଖୁସି ଥି। ହଁ, 30 ମାର୍କ କେତରା କରି ପାସ୍ ହେସି ଯେ ମୋର୍ ମା ନଡ଼ିଆ ଫଟାସି, ମୋର୍ ପୁଅ ପାସ୍ ହେଇଗଲା ବୋଲି। ଆରେ, ହେଟା ମ୍ୟାଥମେଟିକ୍ସ ହେ, ବୁଝୁ, ଗଣିତ। ଓହୋ, ଆଚ୍ଛା, ହଁ, ହଁ। ଆଚ୍ଛା, ଶୁନ ତ। ହିସାବ କିତାବ ବାଲା କେଁ? ହିସାବ। ଓ, ହଁ। ହିସାବ କିତାବ ଜାନସୁ ନାଇଁ କେଁ? ୟେସ୍। ଆଚ୍ଛା, 1ରୁ 10 ତକ୍ ଗନ ତ ବାବୁ। ଆଁ? 1ରୁ 10 ତକ୍ ଗନ। 1ନୁ 10 ତକ୍ ଗନମି? ହଁ। 1ନୁ 10 ତକ୍ ଗନ। 1, 2, 3, 4, 5, 6, 7, 9, 10। ଆଁ? 7, 9, 10, 8 କାହିଁ ଗଲା ବେ? 8 ତ ମରିଗଲା ହୋ। 8 ମରିଗଲା? 8 ମରିଗଲା, ତମେ ଖବର ନାଇଁ ପାଇ? ହଁ। କାଲ ସକାଲେ ତ ଓଟିଭି ଥି କହୁଥିଲା କି ସଡ଼କ ଦୁର୍ଘଟଣାରେ ଆଠ ମୃତ ବୋଲୁଥିଲା। ବେଲେ 8 ମରିଗଲା? 8 ମୃତ ବେଲେ ତୁଇ ମରିଛୁ କା? 8 ମରବା ନାଇଁ। 8 ମୃତ ବେଲେ 8 ମରିଗଲା। ଆଚ୍ଛା, ଆଚ୍ଛା, 8 ମରିଗଲା। ମରିଗଲା ବେଲେ ଆଉ ଏତେ ଗନବୁ କା? ତୁଇ ମରିଗଲେ ଆଧାର କାର୍ଡ ନାଇଁ କଟି ଯାଉ? ହେନ୍ତା ଏ? ହଁ। ଆଚ୍ଛା, ରାଧାକାନ୍ତ। ହଁ, ସାର୍। ଧରି ନେ ତୋନୁ 10ଟା ଆମ୍ ଅଛେ। ଇଏ ମାନେ ନ ତ ଆମର୍ ଘରେ ଆମ୍। ଏବେ ଧରି ନେ ତୋନୁ 10ଟା ଆମ୍ ଅଛେ। ବେ ସପୋଜ ମନେ କର ବୋଲଛେ, ଧରି ନେ ବେଲେ କାଣା ତତେ ଦଉଛେ କାଁ? ହଁ, ଧରି ନେ। ହଁ, ହଁ। ଧରି ନେ ତୋନୁ 10ଟା ଆମ୍ ଅଛେ। ହଁ, ଧରି ନେନି ମୋର୍ 10ଟା ଆମ୍ ଅଛେ। ସେନୁ ଦୁଇଟା ଆମ୍ କୁହିଗଲା। ସେନୁ ଦୁଇଟା କୁହିଗଲା। ବେଲେ ତୋନୁ କେତେଟା ଆମ୍ ରହେଲା ବାବୁ? ଆର୍ ଗୁଠେ ନେ ରହେ। ହଁ? ଆର୍ ଗୁଠେ ନେ ରହେ? ଆର୍ କେନ୍ତା କରି ରହେବା? କେନ୍ତା? ହେବ ମାଷ୍ଟର, ତୁଇ ତ ଜାନଲୁ ନ, 10ଟା ଆମ୍ ଭିତରୁ ଦୁଇଟା କୁହିଗଲା ନ। ହଁ। ବଏଲେ ହେ ବାକିଟାକେ କାଣା କୁହିବାର ତକ୍ ଜୁଗିଥିମି କେଁ? ହେଟା ତ ଟାଙ୍କ ଟୁକାନୁ ନେ ଗିଲି ଦିଏଁ। ଏ ବୁଆ ରେ। ଚାଟି ହେମି ପୁରା। ପେଠାଟେ ହେବ ଏଟା। ଆଁ? ପେଠାଟେ। ମତେ ତ ଇତାକେ ଘା ଘା ଲାଗୁଛେ କି ଶୁନ ତ। ତୁଇ ଟୁଣ୍ଢେ ଟୁଣ୍ଢା ଶିଖୁଛୁ କାଁ? କାଁ ହେଲା ଯେ? ନାଇଁ, ତତେ ଦେଖିଲେ ତୋର ଚଣ ଲାଲ ଦିଶୁଛେ ନା, ଏଛେନ୍ ରକତ ପିକରି ହେଇଛୁ ନ ବଲବୁ। ଆଚ୍ଛା, ଛାଡ଼। ହଁ। ଆଚ୍ଛା, ଜୋଜୋ। କାଁ? ଆଚ୍ଛା, କହ ତ, ଆମର ଜାତୀୟ ପଶୁ କାଣା? ଆମର ଜାତୀୟ ପଶୁ? ହଁ। କୁକୁର। ହଁ। ଏବେ ଜାତୀୟ ପଶୁ କୁକୁର? ହଁ, କୁକୁର ଜାତୀୟ ପଶୁ। ନୁହେଁ ସେ ବାପା, ଆମ ଜାତୀୟ ପଶୁ ହଉଛେ ବାଘ। ତୋର ବୁଆର ସତରୀ। ବାଘ ପରେ, ହୋ, ବାଘ ଯଦି ଆମର ଜାତୀୟ ପଶୁ ହେଇଥିତା, ବେଲେ ଆମେ ଘରେ ଘରେ, ମହାରାଜ, ଆମେ ଘରେ ଘରେ ବାଘ ନାଇଁ ପୁଷୁଥିତା। ଚାରପଟ ମୋର ବାଘ ଅଛନ୍ ବୋ ବୋଲୁଥିତା। ହଁ। ଘରେ ଘରେ କୁକୁର ପୁଷୁଛୁଁ। ହଁ। କାଁ କରି ବେଲେ କୁକୁର ଆମର ଜାତୀୟ ପଶୁ ଆଏ। କେନ୍ଟା ଗୁଟେ ବନ୍ଦ କରିଦେ ତ, ଜହ ଜୋଶ ଥି ପଲେଇ ଆଉଛେ। ବେଲେ ଜାତୀୟ ପଶୁ କୁକୁର ଆଏ? ହଁ। ଆଚ୍ଛା, ଠିକ ଅଛେ। ହଁ। ଭାବି ନେଲି ଜାତୀୟ ପଶୁ କୁକୁର ଆଏ। ହଁ। ବେଲେ ଆମର ଜାତୀୟ ପକ୍ଷୀ କାଣା ରେ ବାବୁ? ବଏଲର କୁକୁଡ଼ା। ଧୋବତା ବିଧବା କୁକୁଡ଼ା। ବଏଲର କୁକୁଡ଼ା? ହଁ। ଆବେ, ନୁହେଁ ସେ ବାପା, ଆମର ଜାତୀୟ ପକ୍ଷୀ ହଉଛେ ମୟୂର। ମୟୂର। ଶୁନ ତ, ଇ ତୁମର ଝି ଶୁନ ତ, ଯେନ୍ କହୁଛେ ମୟୂର। ହଁ। ତୁମେ ଇ 15 ଦିନ ମାସେ ଭିତରେ କେଭେ ମୟୂର ଦେଖଲ ନା? ନାଇଁ, ନାଇଁ, ନାଇଁ। ଇ ପାଖେ ଆକେ। ନାଇଁ, ନାଇଁ। ଜାତୀୟ ପକ୍ଷୀ ପରେ ହୋ, ସେଟା ଜାତୀୟ ପକ୍ଷୀ ହେଇଥିଲେ କେନ୍ ହିସାବେ ରହବାର କଥା? ହଁ। ଯେନ୍ତା ଛକେ ଛକେ ବଏଲର। ଛକେ ଛକେ ବଏଲର। ହଁ, ଘରେ ଘରେ କୁକୁଡ଼ା। ଘରେ ଘରେ କୁକୁଡ଼ା। ମାନେ ହେନ୍ତା ଆମେ ଯଦି ମୟୂର ରଖୁଥିତା ବେଲେ ଜାତୀୟ ପକ୍ଷୀ ମୟୂର ହେଇଥିତା। ଏଛେନ୍ ତ ଫିଲହାଲ ବଏଲର କୁକୁଡ଼ା ଚାଲିଛେ। ଆଚ୍ଛା, ଆଚ୍ଛା। ହଁ। ଆଚ୍ଛା, ରାଧାକାନ୍ତ। ହଁ, ସାର୍। ଇଂଲିଶ ଜାନସୁ? ଇଂଲିଶ, ହଁ, ସାର୍, ଜାନସି। ABCD ଟିକେ କହ ତ ବାବୁ, ଶୁନମା। A B C D E F G H I J K। କଲେ କଲେ କରି। ହଁ। କଲେ କଲେ କରି। କଲେ କଲେ କରି, କଲେ କଲେ କରି, କଲେ କଲେ। ଏ ମାଷ୍ଟର କଲେ କଲେ। କଲେ କଲେ କରି। କଲେ କଲେ କରି। କଲେ କଲେ କରି। କଲେ କଲେ କରି, କଲେ କଲେ କରି, କଲେ କଲେ। ପୁରା ଆବାଜ ନାଇଁ। ମାଷ୍ଟର କଲେ କଲେ। ପୁରା ଆବାଜ ନାଇଁ ଆସେ କା? କଲେ କଲେ କରି। ଚୁପ୍। କଲେ କଲେ କରି, କଲେ କଲେ। ଏଟା କସୁନ ଦେ। କଲେ କଲେ କରି ପହଲା ଦେଖ ତ, କେନ୍ତା ମାଷ୍ଟରଟେ ଯେ କଲେ କଲେ କରି ବୋଲଛେ ଆର୍ କଲେ କଲେ କରି ଗାଲେ ଫେର ଖରାପ ଭାବୁଛେ। ଛାଡ଼, ଛାଡ଼, ଛାଡ଼। ଆଚ୍ଛା, ଶୁନ, ଇହାଦେ ଇତିହାସ ଆଡ଼କେ ଯିମା। ଇତିହାସ ଆଡ଼କେ ଯାଉଁ? ହଁ। ଯାଉଁ, ଚଲବା କିଛି। ଆଚ୍ଛା, ଶୁନ ବାବୁ, ଇତିହାସରେ ଅଛେ, ଆମେ ସବୁ ଭାରତୀୟ ନାଗରିକ ଭାଇ ଭଉଣୀ। କାଣା? ଇତିହାସରେ ଅଛେ, ଆମେ ସବୁ ଭାରତୀୟ ନାଗରିକ ଭାଇ ଭଉଣୀ। ବୋଲେ ଆମେ ସଭେ ଭାଇ ବହେନ? ହଁ, ସଭେ ଭାଇ ବହେନ। ବୋଲେ ମୁଇଁ ବିହା କାହାକେ ହେମି ସେ? ନା ବୋ, ଇଟା ଗୁଟେ କେନ୍ତା କଥା ପଢଉଛୁ? କିଏ ନା କିଏ ଗୁଟେ କହିଦେଲା ଯେ ତୁଇ କଥାକେ ମାନିକେ ରଖିଛୁ। ବୋଲେ ତୁଇ କାଣା ତୋର କନିଆକେ ବହେନ କହିପାରବୁ? ନାଇଁ ପାରୁ ନା ଭାଇ। ତ ଏଡ଼େ ଜିନିଷ ଛୁଆକୁ କାଁ କରି ପଢଉଛୁ? ଛୁଆମାନେ ନାଇଁ ବିଗିଡ଼ି ଯାନ୍ କାଁ? ତାକର ଫ୍ୟୁଚର କେନ୍ତା ହେବା? ଶାନ୍ତ, ଶାନ୍ତ। ହଁ। ଠିକ ଅଛେ। ଆଚ୍ଛା, ରାଧାକାନ୍ତ। ହଁ, ସାର୍। ଆଚ୍ଛା, କହ ତ ବାବୁ, ମହାତ୍ମା ଗାନ୍ଧୀକେ କିଏ ମାରିଥିଲା? ଏ ବୁଆ ଗୋ, ମୁଇଁ ତ 3 ଦିନ ହେଲା ମୋର୍ ମାମୁଁ ଘରକେ ଯାଇଥିଲି ରେ ବୁଆ ଗୋ। ଇ ମାଷ୍ଟର ମତେ କେନ୍ତା ଗୁଟେ ଦୋଷଟେ ଦେଇଦେଲା ରେ ମା। ମୁଇଁ ତ ମହାତ୍ମା ଗାନ୍ଧୀକେ ଜାନି ତକ ନାଇଁ ରେ ବୁଆ, ଆର୍ ମତେ ଦେଖ ତ ମାରିଛେ ବୋଲୁଛେ ଯେ। ଏ, ଶୁନ୍ ତ, ତୋର୍ ଘରେ କେ ମରି ଯାଇଛେ କାଁ? କେନ୍ତା କହୁଛେ ଯେ? ପ୍ରଶ୍ନ ପଚରାଉଛେ ବେ। ଆଚ୍ଛା, ଛାଡ଼, ହେ ନାଇଁ ଜାନି। ଆଚ୍ଛା, ଜେଜୁ, ଆଚ୍ଛା। ହଁ। ଆଚ୍ଛା, କହ ତ ବାବୁ, ମହାତ୍ମା ଗାନ୍ଧୀକେ କିଏ ମାରିଥିଲା? କେଭର୍ କଥା କେନ୍ତା? ଆବେ, ମହାତ୍ମା ଗାନ୍ଧୀକେ କିଏ ମାରିଥିଲା? ଯେ କେଭର୍ କଥା ବୋଲଛେଁ, ଗୁରୁବାର ଦିନ ନା ସୋମବାର ଦିନ, ମଙ୍ଗଳବାର ଦିନ, କେଭର୍ ତ କଥାଟେ ହେଇଥିବା ନା, କେଭର୍ କଥା? ଆବେ, ହେଟା ପ୍ରଶ୍ନ ପଚରଉଛେଁ, ମହାତ୍ମା ଗାନ୍ଧୀକେ କିଏ ମାରିଥିଲା? ମୁଇଁ ମାଇକି ନାଇଁ ମାରେ, ମୁଇଁ ବିଲକୁଲ ନାଇଁ, ମୁଇଁ ତ ଆଜ୍ ତକ୍ ମାଛି ନୁହେଁ ମାରେ, ଚାବୁଥିଲେ ଚାବୁତା ବୋଲଛେଁ। ମୁଇଁ ମନୁଷ ମାରବାର ନାଇଁ। ଆବେ, ମହାତ୍ମା ଗାନ୍ଧୀକେ ନଥୁରାମ ଗଡସେ ମାରିଥିଲା। ନା ବୋ, ଜାନିଛୁ ତ ଅଧା ଘଣ୍ଟା ହେଲା ନ, ସୋ ଜେଲେ କାଁ ହେଲା ଯେ ଘାଟି ହେଇଛୁ? ତୁଇ ତ ଜାନିଛୁ କି କିଏ ଗୁଟେ ମାରିଛେ, ଯା ତାର୍ ନାଁ ଥି କେସ୍ କର, ମତେ କାଁ କରି ପଚରାବୁ? ଛୁଆକୁ ମର୍ଡର କେସ୍ ବାବଦରେ ପଚରାବା, କେନ୍ତା ଜାନବୁ ବୋ? ଏ ପଶୁ ମାଷ୍ଟରଟେ, ରୋଇଖିଆ ମାଷ୍ଟରଟେ। ରହ, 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 ରହ। ଆଚ୍ଛା, ଶୁନ ତ ଜୋଜୋ। ହଁ। ଏ ଦେଖ, ଏନ୍ତା ପଥରଟେ ଧରମା। ପଥରଟେ ଧରମା, ହଁ। ଏନ୍ତା କରି ଉପରକେ ଫିକମା। ଏନ୍ତା କରି ଉପରକେ ଫିକମା। ବେଲେ ହେ ପଥର କାଁ କରି ଢାଁ କଲା ତଲେ ପଡି ଯାସି କହ ତ? ଓ ବେଲେ ଉପରକେ ପଥରଟେ ଫିକଲେ କାଁ କରି ତଲେ ପଡି ଯାସି? ବତା। ହେନ ତୋର ବାପା ଥିଲେ କ୍ୟାଚ୍ କରତେ। ହେନ କେହି ନାଇଁ ବେଲେ କିଏ କ୍ୟାଚ୍ କରବା? ତଲେ ନାଇଁ ପଡବା ତ କେନ ପଡବା? ଏଟା କେନ୍ତା ପ୍ରଶ୍ନ ପଚରୁଛୁ? ଆବେ, ହେଟା ପୃଥିବୀର ମାଧ୍ୟାକର୍ଷଣ ଶକ୍ତି ହେ, ବୁଝଲୁ? କାଁ ବୋଲୁ? ମାଧ୍ୟାକର୍ଷଣ ଶକ୍ତି ହେ। ଓହୋ, ବେଲେ ପଥରଟା ମାଧ୍ୟାକର୍ଷଣ ଶକ୍ତି ଲାଗି ପଡଲା। ହଁ। ବେଲେ ସପୋଜ ମୁଇଁ ପଥରଟେ ଧରମି। ଧରବୁ। ଆର୍ ତତେ ସୁତରେଇ କରି ଠୁକମି। ବେଲେ ତୁଇ କାଣା କହେବୁ କା? ନାଇଁ ବୋ, ନାଇଁ, କିଛି କଥା ନାଇଁ, ପୃଥିବୀର ମାଧ୍ୟାକର୍ଷଣ ଶକ୍ତି ଲାଗି ମୋର୍ ତୁତନା ହାର୍ଡ ହେଇଗଲା। କହେବୁ କା? ନାଇଁ, ନାଇଁ। ହେଟା ତ ଥୁତନା କରସଣ କହେବାର୍ କେ ପଡ଼ବା। ଆଚ୍ଛା, ଆଚ୍ଛା। ହେ କି ନାଇଁ? ହଁ, ହଁ। ହଁ। ତୁଇ ଯେନ୍ଟା କହୁଛୁ ଠିକ୍ ହେ, ଫିକ୍ ଦଉଛୁ ନା ବୋ? ହଁ, ଆମର୍ ଦୟା ଧର୍ମ ତ ଚଲୁଛୁ ବୋ। ଆଚ୍ଛା, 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 ଶୁନ ତ। ହଁ। ସମୁଦ୍ରଟେ ଅଛେ। କେନ ଅଛେ? ଆବେ ସମୁଦ୍ରଟେ ଅଛେ। ଇଟାକେ ଜନସମୁଦ୍ର କୁହାଯାଏସି, ଖାଲି ସମୁଦ୍ର ନାଇଁ। ଆବେ ଭାବି ନେ ସମୁଦ୍ରଟେ ଅଛେ। ଆଚ୍ଛା, ଭାବି ନେଲି, ଆଚ୍ଛା, ଭାବଲି, ହଁ। ସମୁଦ୍ରର ମଝାତି ଲେମ୍ବୁ ଗଛଟେ ଅଛେ। ସମୁଦ୍ର ମଝାତି ଅଛେ? ହଁ। ବାହାରେ ଥିଲେ କାଁ ଅସୁବିଧା ହଉଥିଲା? ଆବେ ମଝାତି ଅଛେ। ହେଟା ତ ଲେମ୍ବୁ ଗଛ ଆଏ ହୋ, ହେଟା ତ ବାରଡ଼ା ଜଗେଇ ଦେ ତ, ସମୁଦ୍ର ମଝାତି ଜଗେଇଛ। ଆରେ ଭାବି ନେ ସମୁଦ୍ର ମଝାତି ଲେମ୍ବୁ ଗଛଟେ ଅଛେ। ଅଛେ। ସେ ଲେମ୍ବୁ ଗଛେ କେତନି କେତେ ଲେମ୍ବୁ ଫଲିଛେ। ଲେମ୍ବୁ ଗଛେ ଲେମ୍ବୁ ଫଲିଛେ? ଆମ୍ ଫଲତା ନା ବୋ? ଲେମ୍ବୁ ଗଛେ କାଣା ଫଲତା ହୋ? ଆବେ ଲେମ୍ବୁ ଫଲିଛେ। ହଁ। ଆଚ୍ଛା କହ ତ, ତୁଇ ସେ ସବୁ ଲେମ୍ବୁ କେନ୍ତା କରି ତୁଲବୁ? ଆଚ୍ଛା, ସମୁଦ୍ର ମଝାତି ଲେମ୍ବୁ ଗଛ ଜଗାଇଛେ, କେତନି କେତେ ଲେମ୍ବୁ ଫଲିଛେ। ହଁ। ମୁଇଁ କେନ୍ତା କରି ଯିମି ତୁଲି ଆନମି? ବେସ୍। ଉଡ଼ାଜାହାଜଟେ ହେମି, ଉଡ଼ି ଉଡ଼ି ଯିମି, ହଁ। ଲ୍ୟାଣ୍ଡ କରମି, ହଁ। ଆର୍ ସବୁ ଲେମ୍ବୁ ତୁଲି କରି ଆନି ଆଇମି। ଉଡ଼ାଜାହାଜଟେ ହେବୁ। ହଁ। ଉଡ଼ି ଉଡ଼ି ଯିବୁ। ହଁ। ଲ୍ୟାଣ୍ଡ କରବୁ। ଆର୍ ସବୁ ଲେମ୍ବୁ ତୁଲି ଆନବୁ। ଶୁନ ତ। ହଁ। ଉଡ଼ାଜାହାଜ ହେବାର୍ ଲାଗି କାଁ ତୋର ବୁଆ କହିଥିଲା? ଆଉ ସମୁଦ୍ର ମଝାତି ଲେମ୍ବୁ ଗଛ ଜଗାବାର୍ ଲାଗି ତୋର ମା କହିଥିଲା? ପହଲା ତ ତୁଇ ମଝାତି ଜଗବୁ, ଏଟା ତ ବାରଆଡ଼େ ଜଗାବାର ଜିନିଷ ଆଏ ବୋ। ଆମର ବାରଆଡ଼େ ଦେଖବୁ, ଲେମ୍ବୁ ଗଛ, ମାୟା ଗଛ କେତେଟେ ଅଛେ। ବୁରୋ ପଲଛେ ନେମି କାଁ? ତୋର ନୁ ବଡ଼ ବଡ଼ ବୁରୋ। ଆବେ, ତୁମର ଦ୍ୱାରା ବାଟ ସାଟ ନେବେ, ବୁଝଲୁ? ଦେଖ, ମୋର ଝିକେ ଦେଖ। ଛାଡ଼ ବେ। ଆବେ, ମୋର ଝିକେ ଦେଖ। ଆବେ, ଛାଡ଼। ଆବେ, ତୁଇ ପରେ ସାତ ପାସେ ସାତ ଥର ଫେଲେ ନେବେ, ମୋର ଝିକେ ଦେଖ। କେନ୍ତା ମାର୍କ ଆନସି ଯେ। ଏତେକେ ଦେଖି ଦେଖି ତ ଏତେ କମ୍ ମାର୍କ ଆନୁଛେଁ, ଫେର୍ କାଣା ଦେଖଉଛୁ? ଏତେକେ ଦେଖି ଦେଖି ଫେଲ୍ ହଉଛେଁ ମୁଇଁ। ଆର୍ ମୋର୍ ଝିକେ ଦେଖ, ମୋର୍ ଝିକେ ଦେଖ କହେବୁ, ଆର୍ ତାକେ ଦେଖଲା ପରେ ଦେଖ, ତୋର ପକେ ସମ୍ଭଲିକିରି ରଖ ବଲବୁ, ମୋର୍ ବୁଆ ଯେ ସିଆଡ଼େ ଧୁତି ଟେକିକିରି ଦୌଡ଼ବା। ଏ! B, ABCD ପଢୁଛୁ କା ମୋର୍ ସାଙ୍ଗେ? ତୋର ଦ୍ୱାରା ତ ପାଠ ସାଠ କିଛି ଗୁଟେ ହୁଏ ନାଇଁ। ଯେତେବେଲେ ତ ଖାଲି ପରୀକ୍ଷା ଥି ଖାଲି ଆଲୁ, ଆଲୁ, ଆଲୁ ଆନୁଛେ ନ। ତ ତୋର ବୁଆର କାଁ ଅସୁବିଧା ହେଲା? ଆମେ ତରକାରୀ ବନାମୁ ଘରେ। ମୋର୍ ମା କହିଥିଲା, ବେଟା ଆଲୁ ଆନବୁ, ମୁଇଁ ପଢିକରି ତାର ଲାଗି ଆଲୁ ଆନଲି, ତୋର ବୁଆର କାଁ ଗଲା? ହାଁ? ଇ ପରେ ଯେନ୍ତା କି ପୁରା ତାକେ ରାଷ୍ଟ୍ରପତି ଆଜ୍ଞା ପୁରସ୍କାର ଦେଇଥିଲେ ବଲବୁ। ଗେସରି ଲେବଡ଼ି କରି 32 ମାର୍କା ଥି ପାସ୍ ହେଇଛେ। ହଁ, ଏଟା ତ ମରେ ଯେ, ମୁଇଁ ତ ଏଟା ଫେଲ୍ ଥି ଗନସି ବେ, ପାସ୍ ହେଇଛେ ପରେ। ଶୁନ ତ, ହଁ। ଯେନ୍ତା କରିଲେ ପାସ୍ ତ ହେଇଛେ, ତୋର ବାଗି କାଣା ଭାବୁଛୁ? ହେନ୍ତା ମରି ଯିଇକରି ପାସ୍ ହେବାରଟା, କିନ୍ତୁ ଇ ଟୁକେଲ ମାନଙ୍କର ଗୁଟେ କଥାଟେ କହେମି, ଖରାପ ନାଇଁ ଭାବ, ଯେନ୍ ମାନେ ମା ମାଉସୀ ମାନେ ଅଛ, ମୋର୍ ବହେନ ମାନେ ଅଛ, ମୋର୍ ସାଙ୍ଗ ମାନେ ଅଛ, ମୋର୍ ସଙ୍ଗାତେ ମାନେ ଅଛ, ମୋର୍ ଯେନ୍ ମାନେ ବି ଅଛ, ଖରାପ ନାଇଁ ଭାବ, ମୁଇଁ କହି ଦଉଛେଁ, ଇ ଟୁକେଲ ମାନେ ସିରିୟସଲି, ଇ ଯେନ୍ ତୁମେ ଲିପଷ୍ଟିକ୍ ଲଗଉଛ, ଇଟା କାଣା ମୁହୁଁ ବାଉଣ୍ଡ୍ରି ଦେସ କାଁ? ଦାଁତ ମାନେ ବାହାରି କରି ପଲାବେ ବୋଲି ବାଉଣ୍ଡ୍ରି ଦିଆସି କାଣା? ଆମର ମନ ଲାଗ୍ସି, ଆମର ଷ୍ଟାଇଲ ଲାଗି ଲଗାସି। ଷ୍ଟାଇଲ ଲାଗି ଲଗେଇଛ, ଯେତେ ରଙ୍ଗ ମାରିଛ, ମୁଇଁ ପୁରା କାଥି କଲର କରିଦେମି। ହଁ, ଏଟା ଚଣ୍ଡ ଧରବୁ, ରେଗଡ଼ିବୁ, ବ୍ରଶ ବି ନାଇଁ ଲାଗେ। ଏ, ଫିର ଭି ମୋର୍ ଝି ବହୁତ ଟ୍ୟାଲେଣ୍ଟେଡ, ବୁଝଲୁ? ତମର ଝି ବହୁତ ଟ୍ୟାଲେଣ୍ଟେଡ? ଦେଖବୁ ତାର ଟ୍ୟାଲେଣ୍ଟ। ଦେଖ, ତାର ଏତେ ଲୋକ ଅଛନ୍, ଦେଖିବେ ଯେ। ଆଚ୍ଛା। ହଁ। ଆଚ୍ଛା, କହ ତ ମା ରୁନା, ତୁଇ ବଡ଼ ହେଲେ କାଣା ହେବୁ? ମୁଇଁ ବଡ଼ ହେଲେ ବିହା ହେମି। ୱା, ଟ୍ୟାଲେଣ୍ଟ ଦେଖ, ବଡ଼ ମା, ଶୁଇ ପଡ଼ଲ କାଁ? ଟ୍ୟାଲେଣ୍ଟ ଦେଖ। ତାର ଝି ବଡ଼ ହେଲେ ବିହା ହେବା। ଯଦି ବିହା ହେବାଟା ଟ୍ୟାଲେଣ୍ଟ ଆଏ, ମୁଇଁ ପାଞ୍ଚ ସାତଟା ବିହା ହେମି। କାଁ ବୋଲଛୁ? ଏବେ ହେନ୍ତା ନୁହେଁ ସେ। ଆଉ? ମୋର୍ କହେବାର ମତଲବ, ତୋର ଜୀବନର ଲକ୍ଷ୍ୟ କାଣା? ହେଟା କହ ମତେ। ଓହୋ, ଜୀବନର ଲକ୍ଷ୍ୟ? ହଁ, ହେଟା କହ। ବୁଝଲା, ବୁଝଲା। ହଁ। ମୁଇଁ ବଡ଼ ହେଲେ ବିହା ହେମି, ଆଉ ସୁନ୍ଦର ସୁନ୍ଦର କ୍ୟୁଟ କ୍ୟୁଟ ଛୁଆ ଯୁଡ଼େ ଜନମ କରମି। ବାଃ, କାଏଁ ଟ୍ୟାଲେଣ୍ଟ ଟିକେ ରଖିଛି ବୋ। ମତେ କି ଭିତରେ ତୁଇ ୟାଦ କରିଥା, ଇ ଭିତରେ ମୋଦି ଆଜ୍ଞା ତୁମର ଘରକେ ଆସି ପାରନ୍, ଇ ତାକେ ଖାଲି ପୁରସ୍କାର ଦେବାର ଲାଗି ସେ ପାରେ। ଏବେ ଛାଡ଼, ବହୁତ କଥା କହୁଛୁ। ଆଚ୍ଛା, ଶୁନ ତ, ହଁ? ତୋର ଜୀବନର ଲକ୍ଷ୍ୟ କାଣା ବତା? ହେତାର କ୍ୟୁଟ କ୍ୟୁଟ ଛୁଆର ବୁଆ ହେମି। ହଁ? ଏ ହେ, ଭଲେ ଥ, ତଲେ ଥ, ନୂଆ ବନ୍ଧର କଇଁ। ଭଲେ ଥ, ତଲେ ଥ, ନୂଆ ବନ୍ଧର କଇଁ। ଆର୍ ବାବୁ ହଉ କି ନନୀ ହଉ, ଛୁଆ ଖେଲାମି ମୁଇଁ ରେ ମାଷ୍ଟର, ଛୁଆ ଖେଲାମି ମୁଇଁ। ଚୁପ ବେ, ବଢ଼ିଆ। ରହ ବେ, ବାବୁ ହଉ କି ନୁନି ହଉ, ଛୁଆ ତାର କନଫିଡେଣ୍ଟ କେତେ ଦେଖ, ମୁଇଁ ବିହା ନୁହେଁ ହୁଏ। ଛୁଆ ହେଲେ ନି ଖେଲେ ଯେ କାମ। ହେଲା ତ। ପହଲା ବିହା ତ ହେଇଦେ। ଆଚ୍ଛା, ଶୁନ ତ। ହଁ। ଏ ସୂର୍ଯ୍ୟ ଚାରିପଟେ ପୃଥିବୀ ଘୁରେ କି ପୃଥିବୀ ଚାରିପଟେ ସୂର୍ଯ୍ୟ ଘୁରେ, ବତା ମତେ। ଇ ବୁଆ, ଇ ମାନେ ଘୁରା ଘୁରି ବି ହଉଛନ୍। ହେଁ? ଇ ପୃଥିବୀ ଘୁରୁଛେ ବି। ତୁଇ ଭକୁଆ ବନଉଛୁ ଲୋକ। ଆବେ, ଇ ପୃଥିବୀ କିନ୍ଦରୁଛେ ରେ, କିନ୍ଦରୁଥିଲେ ଆମେ ଏନ୍ତା ଏନ୍ତା ନାଇଁ ହଉଥିତା। ହଗୋ, କେନ୍ସି ଉପରେ କିନ୍ଦରିବା ବଲ୍ ଗୁଟେ ତି ଠିଆ ହେଇପାରେ, ଏଟା କିନ୍ଦରୁଥିତା ଆମେ ଏନ୍ତା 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 ଗଡ଼ଗଡ଼ୁଥିତା। ହେ ତୋରା ଆଡ଼େ। ହଁ ବା, ପୃଥିବୀ କେନ୍ତା କିନ୍ଦରୁତା ବେ? ଏଇଟା ଗୁଟେ ପ୍ରଶ୍ନ ଆଏ। ପୃଥିବୀ ଚାରିପଟେ ସୂର୍ଯ୍ୟ କିନ୍ଦରୁଛେ, ସୂର୍ଯ୍ୟ ତୋର ମାର ଚାରିପଟେ ତୋର ବୁଆ କିନ୍ଦରୁଛେ। କଥାଟେ କହେମି କେଁ? ହଁ। ତୁଇ ତ ଆମକୁ ବହୁତ ପ୍ରଶ୍ନ ପଚରୁଛୁ। ହଁ। ମୁଇଁ ତତେ ଗୁଟେ ପ୍ରଶ୍ନଟେ ପଚରାମି, କହେବୁ ଘେ? ତୁଇ ପ୍ରଶ୍ନ ପଚରାବୁ? ହଁ। ପଚରା। ବାକି ଶୁନ୍। ହଁ। ବାକି ତୁଇ ଯଦି ନାଇଁ ଜାନବୁ କି ନି ହେ କ୍ୱେଶ୍ଚନର ଆନ୍ସର, ହଁ, ବଏଲେ ମତେ 20 ଟଙ୍କା ଦେବୁ। ଆଏଁ, ଇ ବନେ ବିଜନେସ୍ ଲାଗି ପଲେଇଛେ ଟିଉସନ କା? ମୁଇଁ ଆନ୍ସର ନାଇଁ ଜାନଲେ 20 ଟଙ୍କା ଦେମି? ହଁ, ଆର୍ ମୁଇଁ ନାଇଁ ଜାନଲେ ମୁଇଁ ତତେ ଟଙ୍କା 1 ଦେମି। ଆଚ୍ଛା, ଠିକ୍ ଅଛେ, ପଚରା। ଆଚ୍ଛା, କହ ତ। ହଁ। ଟିଣିନାଙ୍ଗ, ଟିଣିନାଙ୍ଗ ରେ ଟିଣାଙ୍ଗ, ଟଚ୍, ଟଚ୍ ବେଲେ କାଣା? ଟିଣିନାଙ୍ଗ, ଫସି ଗଲା ରେ। ଟିଣିନାଙ୍ଗ ରେ ଟଚ୍, ଟଚ୍। କେନ୍ ସଂସ୍କୃତ ଭିତରୁ ଗୁଟେ ପଚରାଲା ଲେଖା ଲାଗୁଛେ ଇଟା। ଟିଣିନାଙ୍ଗ, ଟିଣିନାଙ୍ଗ ୱାର୍ଡ ସମ୍ବଲପୁରୀ ଥି ପାଇଲୁ ନା। ସଂସ୍କୃତ ଭିତରୁ, ଆଁ? କାଣା ପଚରୁଛୁ? ଟିଣିନାଙ୍ଗ, ଟିଣିନାଙ୍ଗ। ଟିଣିନାଙ୍ଗ, ଟିଣିନାଙ୍ଗ ରେ ଟିଣାଙ୍ଗ, ଟଚ୍, ଟଚ୍। ହେଟା ଜାନିଥିଲେ ମତେ ପଚରୁଛୁ? ହେଟା ଜାନିଥିଲେ ମୁଇଁ ମାଷ୍ଟର ନାଇଁ ଥିତି। ତୁଇ ହେଇଛୁ କାଏଁ? ଛାଡ଼, ମୁଇଁ ନାଇଁ ଜାନି। ନାଇଁ ଜାନି? ହଁ। ବୋଲେ ଦେ 20 ଟଙ୍କା। 20 ଟଙ୍କା ଦେମି? 20 ଦେ ଗା, ଯେହେତୁ ତାର ଗୁଟେ ଡିଲ୍ ଥିଲା। 20 ହେଇଗଲା ବଲ ତୋର। ରଖିତା ଏଟା। 30 ଫିରାବୁ। ହଁ। ଆଚ୍ଛା, ତୁଇ ବତା, ଇତାର ଆନ୍ସର କାଣା ଯେ ଟିଣିନାଙ୍ଗ, ଟିଣିନାଙ୍ଗ? ଆର ଆଧା, ଆଧା। ହଁ। ଏବେ ଇଟା ଟଙ୍କାଟେ କାଣା ବେ? ତାପନେ ବି ନାଇଁ ଜାନି। ହେଟା ମୁଇଁ ବି ନାଇଁ ଜାନି ଗୋ। ମାଷ୍ଟରକେ ଭୋକା ବନଉଛୁ ବେ? ଏ ବୁଆ, ମୁଇଁ କାଁ ବୋଲଥିନି? ମୁଇଁ ନାଇଁ ଜାନି, ଟଙ୍କା 1 ଦେମି ବୋଲଥିନି ନା। ନାଇଁ, ନାଇଁ, ସେ ଜବାବ ନୁ ଖସରି ନାଇଁ ଭାଇ। ହଁ। ନାଇଁ, ସେ ସତ୍ କହିଥିଲା, ତାପନେ ନାଇଁ ଜାନି ବୋଲେ ଟଙ୍କାଟେ ଦେବା, ତୁଇ ନାଇଁ ଜାନଲେ 20 ଟଙ୍କା ଦେବା। କଥା ତୁଇ ଦେଲୁ 20, ସେ ଟଙ୍କାଟେ ତତେ ଦେଲା। ହଁ। ୱାଜିବ କଥା, ତୁଇ କାନ୍ଦୁଛୁ କାଁ କରି ଏତେ? ନାଇଁ, ନାଇଁ, ନାଇଁ। ହଁ। ଆଚ୍ଛା, ଶୁନ୍। ହଁ। ତୁଇ ବି ମୋର୍ ଟ୍ୟାଲେଣ୍ଟ ପରୀକ୍ଷା କରି ପାରୁ, ହେ ତ କଲା, ତୁଇ ବି କର। ମୋର ଆଭାରେଜ ରେ ଜାନି ପାରବା କି ନି ବୋଲସି ମୁଇଁ। ଆଚ୍ଛା, ଫିର ବି ପଚରେଇ ଦେମି ଗୁଟେ। ହଁ। ମୁଁ କରିଅଛିର ଇଂଲିଶ କାଣା ହେବା? I have done. ବାହ, ଚମତ୍କାର। ବଢ଼ିଆ। ଏଇଟା ଆରମ୍ଭ ଆଏ। ନୁହେଁ, ସରି, ଆରମ୍ଭ ଆଏ। ଆଚ୍ଛା, ଆଚ୍ଛା। ହଁ, ଏଇଟା ଆରମ୍ଭ କଲି। ହଁ। ମୁଁ କରିଅଛିର ଇଂଲିଶ? I have done. ମୁଁ କରି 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 କରିଅଛିର ଇଂଲିଶ କାଣା ହେବା? କରି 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 କରିର ଇଂଲିଶ? ହେଟା ମୁଡ଼େ କୁଜାଲେ ବାହାରବା କାଁ? ହେଟା ଭାବ ନା, ଆଇଡିଆ କଥା। ଇଟା କେ କ୍ୱେଶ୍ଚିନ୍ ବେ ଇଟା? ଇଂଲିଶ ନା ଜାନି? ନାଇଁ, ନାଇଁ, ଆନ୍ସର ନାଇଁ ଜାନି, ବତା। ମୁଁ କରିଅଛିର ଇଂଲିଶ? I have done. ମୁଁ କରି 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 କରିଅଛିର English? I have done, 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 done. ବୁଝିଲୁ? ହେଲା, ବୁଝଲି। ଆର୍ ପାଠ ସାଠ ପଢ଼ବାର୍ ନାଇନ, ବାବୁ ଛୁଟି ଆଜି। ଏ ରାଧାକାନ୍ତ, ତୋର ଫିସ୍ ତ ପୁରା କ୍ଲିୟର ହେଇଛେ। ହଁ, ଯା, ତୋର ଛୁଟି, ତୋର ବି ଛୁଟି, ଯା। ଆର୍ କଥାଟେ କହେମି କେଁ ଆଜ୍ଞା, ଖରାପ ନାଇଁ ଭାବ ବେଲେ? କାଣା କହ? କଥାରେ ଅଛେ ଆଜ୍ଞା। ହଁ। ବିଡ଼ି ଠୁଟି ହେଲେ ଗଲା, ହଁ। ଆର୍ ମୁନୁଷ୍ ବୁଠି ହେଲେ ଗଲା। ହଁ, ହଁ, ଅଛେ। ହେନ୍ତା ଭାଙ୍ଗ ଫସ୍କା ହେଲେ ଗଲା, ହଁ। ଆର୍ ମୁନୁଷ୍ ଭୁସ୍କା ହେଲେ ଗଲା। ଓ, କେନେ ପଢ଼ି ଆସୁ ଆମେ? ଚାଲ ରେ, ରୁଣା, ଚାଲ। ଏଇ କିଆ ମାଷ୍ଟର କେନ୍ତା ହେଇଯାଉଥିସି ଦେଖ ତ। ଚାଲ, ଚାଲ। ଏ, ତୁଇ କାଇଁ ଯାଉଛୁ? ଆଁ? ତୋର ଇ ମାସର ଫିସ୍ ଦେଲୁ ନା ମତେ, ଯେ ଯାଉଛୁ? ଫିସ୍ ଦେବାର ଥିଲା କାଁ ଆଜ୍ଞା? ହଁ, ପଇସା ଦେବୁ ନା ବୋ। ତୁମେ ମୋର୍ ଗୁରୁ ହୋ, ମୁଇଁ କାଏଁ ଯେ ଅସତ୍ କହେମି? ହଁ। ମୋର୍ ବୁଆ ଡେଲିଭରି ହେଇଯାଇଛେ। ତୋର ବୁଆ ଡେଲିଭରି? ସରି, ସରି, ମୋର୍ ବୁଆକେ ଖାସି ହଉଥିଲା ଯେ ଗୋଡ଼ ଭାଙ୍ଗି ଯାଇଛେ। ଏ, ଖାସି, ଏବେ ଖାସି ହଉଥିଲା ଯେ ଗୋଡ଼ ଭାଙ୍ଗି ଯାଏ, ଏବେ ଖାସି ହେଲେ ଲୋକ ଟିବି ହେସି? ନାଇଁ, ମୋର୍ ବୁଆ କେନ୍ତା ଖାସୁଥିଲା ଆର୍ ପଡ଼ିଗଲା, ବେଲେ ଗୋଡ଼ ଭାଙ୍ଗିଗଲା। ଆଚ୍ଛା, ଆଚ୍ଛା। ବେଲେ ଖାସି ହଉଥିଲା ବେଲେ ଗୋଡ଼ ଭାଙ୍ଗି ଯାଇଛେ। ଆଚ୍ଛା, ଆଚ୍ଛା। ନା ତ ଏଥର ଦେଇଥିତୁ ଆଜ୍ଞା ପଇସା, ଏଇ ମାସଟା ଖାଲି ମାଫ କର। ଆଚ୍ଛା। ଆଜ୍ଞା ବୁଝିଲେ, thank you ଆଜ୍ଞା। ଆପଣଙ୍କର ଲାଗି ଗୁରୁ ମୋର୍ ସବୁବେଲେ ଦରକାର ଆଜ୍ଞା। ଏ, ଏଇଟା। ଆରେ ବାପା, ତମେ ଅଛ। ଏବେ ତୁଇ ଇହାଦେ କହୁଥିଲୁ ମୋର୍ ବୁଆର ଗୋଡ଼ ଭାଙ୍ଗିଛେ, ମେଡିକାଲରେ ପଡ଼ିଛେ ବୋଲିକରି। ପଡ଼ିଥିଲେ, ଚାଲ ତ ବାପା ଟିକେ, ହଁ ଦେଖ, ହଁ ଦେଖ, ଅପ୍ ଡାଉନ୍ ହେଲା। ଓହୋ। ମୋର୍ ବାପା ବେମାର ଅଛନ୍। ଓ, ଆପଣଙ୍କର ଗୋଡ଼ ଭାଙ୍ଗିଥିଲା ଆଜ୍ଞା? ମୋର୍ ଗୋଡ଼ ଭାଙ୍ଗିଥିଲା? ଏ, ଯୋଜୋ ତ କହୁଛେ। ଆରେ, ମୋର୍ ଗୋଡ଼ ଭାଙ୍ଗବାରଟା 10 ବରଷ ହେଲାନ। ଇଲେକ୍ଟ୍ରିକ ଖମା ଉପରୁ ପଡ଼ିଥିଲି, ଗୋଡ଼ ଭାଙ୍ଗିଥିଲା, ରଡ୍ ଲାଗିଛେ ଗୁଡ଼େ। ଇହାଦେ ଛାଟ୍ ଅଛେ ମୁଇଁ। ଇ ତ କହୁଛେ ଗୋଡ଼ ଭାଙ୍ଗିଥିଲା ବୋଲି, ଆପଣଙ୍କର ଛୁଆ ଠକୁଛେ କେନ୍ତା ଆଜ୍ଞା? ଏ, ମୁଇଁ ସତ୍ ନାଇଁ କହି, 10 ବରଷ ଆଗରୁ ଭାଙ୍ଗିଛେ, କିନ୍ତୁ ଭାଙ୍ଗିଛେ। ପିଲା କେତେବେଲେ ଝୁଟ ନାଇଁ କହେ। ଆମେ ଛୁଆ ମାନେ, ଆମେ ଭଗବାନର ରୂପ ଆଉ ଆମେ ଅଭିଶାପ ଏଇ, ଏଇ, ଭୋଗିକିରି ମରିଯିବ। ଏଇ, ଏଇ, ଇଆଡ଼େ, ଇଆଡ଼େ, ଇଆଡ଼େ। ନାଇଁ ବାପା, ପାଖକେ ଗଲେ ପିଟସୁ ନା। ଇଆଡ଼କେ ଆ, କଲେ କଲେ କହୁଛେ, ଇନକେ ଆ। ନା, ପିଟବୁ। ଯା, ଯା, ନାଇଁ ଡର, ଯା। ଇନକେ ଆ। ଶୁନ୍ ତ, ଇ ଏତ୍କି କମ୍ପ୍ଲେନ୍ ତୋର୍ ନାତି, ଇ ମାଷ୍ଟର ଆଜ୍ଞା କମ୍ପ୍ଲେନ୍ କରୁଛନ୍। କାଣା ଆଜ୍ଞା, ଖାଲି ସବୁବେଲେ କମ୍ପ୍ଲେନ୍ କଲେ ହେବା? କେତେବେଲେ ବର୍ନଭିଟା ବି କରୁନ୍ ନା। ଫକୀର, ଫକୀର ଆଇଥିଲା। ହଁ। ହଁ, ତାର୍ ମାଖନ୍ କିଏ ଚୁରେଇଛେ? କିଏ ଚୁରେଇଛେ? ଫକୀର ଜାନିଥିବା। ଫକୀର ଜାନିଥିବା? ଆଉ? ଏ ଫକୀର ତୋର୍ ନାଁ କହେଲା। କାଁ ବଏଲା? ମାଖନ ଗୁଟେ ଚୁରେଇଛନ୍ ବଏଲା? ହଁ। ଗୁଟେ ମାଏ କି ନାଇଁ, ଆମେ ଦୁଇ ଜଣ ଥିଲୁ, ଭାଗ କରିଛୁଁ, ଏନ୍ତା ଅସତ୍ କେନ୍ତା କହୁଛେ? ଆମେ ଫାଲେ ଫାଲେ ଭାଗ କରିଛୁଁ, ଏଟା ଚୋରି ହିସାବେ ନାଇଁ ଯେ, ଏଟା ଭାଇଚାରା ହେ ଆମର। ମାରି ଦେମି କିନି, ବୁଝଲୁ କି, ତୋର ଗେଲପି ଆଡ଼େ ଯିବା ଇହାଦେ। ବାପା, ଏକଲା ଚୁରାଲେ ଚୋରି ହେ, ଦୁଇ ଜଣ ହେଲେ ଏଟା ଭାଗ ବଣ୍ଟା ହେଇଗଲା। ହରେ, ମୋବାଇଲ ଚୁରେଇଥିତୁ, ହେଁ, ମାଇଜି ଚୁରେଇଥିତୁ, ବଡ଼ ବଡ଼ ସାମାନ ଚୁରେଇଥିତୁ, ଟିଭି ଚୁରେଇଥିତୁ, ମାଖନ ଚୁରଉଛୁ? ଲାଜ ନାଇଁ ଲାଗବାର ତତେ? ଏ ହୋ, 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 ଆଜ୍ଞା। ହେଁ? ଇ ଶୁନ ତ, ଆମର୍ ଇସ୍କୁଲେ ଭାତ, ଡାଲ, ଅଣ୍ଡା ଦିଆ ହେସି। ଡେଲି ତରକାରୀ ରନ୍ଧା ହଉଛେ। ଇ ତୁନ୍ ଶାଗ କେନୁ ଆଉଛେ ବୋଲଛେ? ହେଟା, ଭାବ ହେଟା। ହେଁ? ନାଇଁ, ହେଟା ଆକ୍ଚୁଆଲ କାଣା କାଁ, ଇଥର ସେ ପରଫୁଲର ବାରଟା ବନ୍ଧାକୁବି ଥି ଫୁଲ ହେଇଯାଇଥିଲା। ହଁ। ମୁଇଁ ଦେଖିଲି ବିଚରା ବିକି ନାଇଁ ପାରବାର କେ, ଭାବଲି ଆର୍ ବସ୍ତାଟେ ଆନି ଦେଇଥିଲି, ସ୍କୁଲେ ରାନ୍ଧ ବୋଇଲି। ରାନ୍ଧ ବେଟାକେ ଦିଅ, 15 ଦିନ ତକ ଦିଅ ଗୋ ବଡ଼ ମା ବୋଇଲି। ଓ ମାଉସୀ ଖୁଶ ହେଇଗଲେ। ଆଚ୍ଛା, ଶୁନ, ଶୁନ, ଆର୍ ଗୁଟେ କଥା ହେ। ହାଁ? ସେ ଭୁବନ ଆଜ୍ଞା ଆଇଥିଲେ ଘରକେ। ହଁ। ବୁଝଲୁ? ହଁ। ହେ ତାକର ଅଣ୍ଡରୱେଲଟା କାଚିକରି ଶୁଖେଇଥିଲେ, ହେଟା କିଏ ନେଇଛେ ବୋ? ହେଟା ବି କହି ଯାଇଥିଲେ। ହାଁ? କହି ଯାଇଥିଲେ ମାନେ, ସେ ଆଜ୍ଞା ବିହା ଘର ଯାଇ ନାଇଁ ପାରବା, ଟାକିଛନ୍ ଘରେ। ଆଁ? ବୁଝଲୁ କି ନି? କେସ୍ କରବାର ଉପରେ ଅଛନ୍, ଜାଣିଛୁ? ନାଇଁ ବାପା, ମନା କର, ସେ ସିନା ତାକୁ ମନା କର, ଏଛେନ୍ ଯାଇ ନାଇଁ ପାର। ଯାଇ ନାଇଁ ପାରନ୍ ବେଲେ? ନାଇଁ ବାପା, ତାକୁ ମନା କର, ଆଇଜ ବିହା ଘର ଯାଇ ନାଇଁ, ନାଇଁ, ଅଣ୍ଡରୱେଲ କାହିଁ ଗଲା କହ ମତେ ଇହାଦେ। କାହିଁ ଗଲା ବେଲେ କେନ୍ ଆଡ଼େ ଥିବା? ନାଇଁ, ଅଣ୍ଡରୱେଲ କାହିଁ ଗଲା କହ। ବାପା, ମୁଇଁ କେନ୍ତା କରି କହି ପାରମି ଏନ୍ତା କଥାଟେ କହ ତ? ଆଏ, କେନ୍ତା କରି କହି ପାରମି? କେନ୍ତା କରି ନାଇଁ, ମୁଇଁ ନାଇଁ ଜାନେ ଇହାଦେ। ସେ ଆଜ୍ଞା ବିହା ଘର ଯିବାରେ ଟାକିଛନ୍, କେସ୍ କରମୁ, ଥାନା କରମୁ, ପୁଲିସ କରମୁ ବୁଲଛନ୍, ଅଣ୍ଡରୱେଲ କାହିଁ ଗଲା କହ। ତୁମେ ପିନ୍ଧିଛ? ହଁ, ଯେନ୍ ଶାଗୁଆଟା, ହେଟା କାଣା ଘିନିଥିଲ ବାଏଲ୍? ହେଟା ତ ଆଏ, ଯୁଡ଼େ କନା ଅଛେ। ଇ ଅଣ୍ଡରୱେଲ? ହଁ। ଭୁବନ ଆଜ୍ଞାଟା? ଆଉ ହେଟା ତ ତାକର ବାରଆଡ଼େ ଶୁଖୁଥିଲା ବେଲେ ମୋର୍ ଜୀବନ ଚୋର ହାତ ସଁପି ଗଲା, ଆନି ଆଇଲି। ଶଲେ ଶଲା କୁକୁର, ମୁଇଁ ତ ନିଲିଆ ଅଣ୍ଡରୱେଲ ମୋରଟା ବୋଲିକିରି ମୁଇଁ ଛିଙ୍ଗଲେଇ ଦେଇଛେଁ। ଏଟା ଭୁବନର ଆଜ୍ଞା ଅଣ୍ଡରୱେଲ ବୋଲି ମୁଇଁ କେନ୍ତା ଜାନମି? ଶଲା ଲାଷ୍ଟ ଅଣ୍ଡରୱେଲ ଚୁରାଲୁ ଶେଷକେ। ବାପା, ଦେଖ, ତୁମେ ମୋର୍ ଉପରେ ଏତେ ଲୋକର ସାମନା ଥି ଏଡ଼େ ବଡ଼ ଇଲଜାମ ନା ଲଗ। ଆଚ୍ଛା, ଶୁନ ତ, ହଁ। ମୁଇଁ ତ ଇହାଦେ ଯାଇ ନାଇଁ ପାରେ। ହଁ। ସେ ଭୁବନ ଆଜ୍ଞା କେନ୍ତା କରି ବିହା ଘର ଯିବେ ମତେ କହ ଇହାଦେ। ଶୁନ, ଗୁଟେ କାମ କରୁ, ଆମେ ପଲଉଁ ନା ବାପା। କେନ୍ କେ? ଅଣ୍ଡରୱେର ତ ତୁମେ ପିନ୍ଧିଛ ନା? ହଁ, ବେଲେ? ଆମେ ଦୁଇ ବାପ ପଲଉଁ ବିହାଘର ଭୁଜି କୁଟି ଦମା ପଲେ। ତମେ କିଏ, ମୁଇଁ ତୁମକୁ ନାଇଁ ଡାକି ବେଲେ କେନ୍ତା କରବୁ? ଅଣ୍ଡରୱେର ଦେଖାମା। ଅଣ୍ଡରୱେର? ହେନୁ ଖୁଲମି, ଅଣ୍ଡରୱେର ଦେଖାମି ହେନ। ଆର୍ ଦେଖ ମୋରଟା ଏଦେ ବଲମି। ହେଁ? ନା କୁକୁର ନାଇଁ ତ। ତୁଇ କେନ୍ତା ହେବା ଇହାଦେ କହ, କେନ୍ତା କରି ସେ ଆଜ୍ଞା ବିହାଘର ଯିବେ କହ ମତେ। ମୁଇଁ ଆଉ କିଛି କହି ନାଇଁ ପାରେ ବାପା, ମୁଇଁ କାଣା କରମି? ମତେ ପିଟବେ ବେଲେ ପିଟ, ମାରବ ବେଲେ ମାର, ମୁଇଁ ଆଉ କାଣା କରମି? ଚୁରି ବୁଦ୍ଧି ଟିକେ ଥିଲା ଯେ ଚୁରେଇ ଚୁରା କରି ଆନିଉଥିଲି ଯେ ଆମର କୁଟୁମଟା ଚଲୁଥିଲୁ। ଆର୍ ତମକୁ କାଁ ଲାଗିଛି ଇ ଢିଲା ତମର ଆଏ? ଇଟା ବି ତ ଇ ତାକର ଗାଁର ସ୍ୱପ୍ନର ଆଏ। ଏଟା ଚୁରା ହେଇଛେ, ଆର୍ ମୁଇଁ କେନୁ ଆନମି କହ? ଇଟା ବି ସ୍ୱପ୍ନଟେ। ହଁ। ହେଁ? ଆର୍ ଇଟା ଇ ତଲରଟା? ଏଟା ବି କେନୁ ତମର ଘିନଲାଟା କାଁ? ବାପା, ମୁଇଁ ଭଲେ ହି ଚୋର୍ ଆଏ, କିନ୍ତୁ କୁଲାଙ୍ଗାର ନୁହେଁ ବାପା। ବେଲେ କେନ୍ତା କର୍ମା କହ ଇହାଦେ? କିଛି ନାଇଁ ବାପା, ତମେ ଆଜ୍ଞାକୁ କହିଦିଅ କି ବିହା ଟିକେ ପୋଷ୍ଟପୋନ କରିଦଉନ୍। ବିହା ପୋଷ୍ଟପୋନ ନାଇଁ କରନ୍ ବୋ, କେସ୍ କରମି ବଏଲେ ନ। ଆଁ? କେସ୍ କରମି ବଏଲେ ନ? ହଁ। ହଁ, ବଏଲେ ଠିକ୍ ଅଛେ, ନା କେସ୍ ଖାବାର୍ ଲାଗି ରେଡି ଅଛେ। ବାକି ଇନ ଯେତେ ଜଣ ଅଛନ୍ ସମସ୍ତେ ସାକ୍ଷୀ ରହେବ କି ମୁଇଁ ଅଣ୍ଡରୱେର କେସ୍ ଥି ଧରା ପଡ଼ିଛେ। ସାକ୍ଷୀ ରହେବ, ଦାଁତ କାଣା ଦେଖୁଛୁ, ସାକ୍ଷୀ ରହେବ। ସଭେ ସାକ୍ଷୀ ରହେବ, ପୁଲିସକେ ଗବେଇ ଦେବ କି ଆମର ସାମନା ଥି ଶାଗୁଆ କଲର ଥିଲା, ଯୁଡ଼େ କନା ଥିଲା। ଚୁରେଇଛେ ଇ ପିଲା ବଲବ, ଆର୍ ମୁଇଁ ପୁରା ଟୋଟାଲି ଲଙ୍କା ନଗରୀରେ ମୁଇଁ ଆଜି ଚୋର ବୋଲି ଧରା ପଡ଼ିଗଲି। ଏ ବାବା, ତ ମହାରାଜ ଯାଣା ବି ମତେ ଦଣ୍ଡ ଦେବେ, ମୁଇଁ ହାଜିର। ଏ ବା, ଶୁନ୍, ତୁଇ ଆଉ ଦଣ୍ଡ ଫଣ୍ଡ ନାଇଁ କରନ, ଇ ପେଣ୍ଟଟା ହିଟା ଦେଇଦେମା ତାକୁ, ଇ ପେଣ୍ଟଟା ହିଟା। ନାଇଁ, ଥାଉ ବାପା, ଚଲବା, ଥାଉ। ମହାରାଜ, ଆପଣ ଯାଣା କହେବେ ଦଣ୍ଡ ସେଟା ମୁଇଁ ମାନମି ମହାରାଜ। କାଁ କରମି କହୁନ୍, ଚୁରନ୍ ଚୁରନ୍ ଚୁରେଇ ପକାଲି। ଯୋଗେଶ। ମହାରାଜ। ଲଙ୍କା ନଗର ଥି ଫେର୍ ଚୋରି? ଫସି ଗଲୁ। ନାଇଁ, ଫସି ଗଲେ ବୋଲେ, ହେଟା ତ ଆପଣଙ୍କର। ଏ ଯୋଗେଶ! ଆଜ୍ଞା। କାନ୍ ଧର୍, ଇ ସମକିର ଆଗଲି ମୁଡ଼େ କହ। ଆଜ୍ଞା। ଚୋରି କରବାରଟା ଗୁଟେ ଖରାପ ଅଭ୍ୟାସ ହେ। ଚୋରି କରବାରଟା ଗୁଟେ ଖରାପ ଅଭ୍ୟାସ ହେ। କିଏ କାହାରିରଟା ନାଇଁ ଚୁରାବ। କିଏ କାହାରିରଟା ନାଇଁ ଚୁରାବ, ନିଜରଟା ଚୁରାଲେ ଚଲବା। ହେଲା। ହଁ ମହାରାଜ। ତୁଇ ମଦ ମୁଦା ପିସୁ କାଁ ଯୋଗେଶ? ନାଇଁ ଆଜ୍ଞା। ମୁଇଁ ଟିକେ ମଦ ପାଏନ୍ ନୁ ଟିକେ ଦୁରିଆ ରହୁଛେଁ ଆଜ୍ଞା, ହେଟା ଦୁରିଆ ବୋଲସି। ଆଜ୍ ଠାନୁ ଚୋରି ନାଇଁ କରବୁ। ଆଜ୍ଞା। ପରର୍ ଝି ବେଟିକେ ଏକ୍ ନାଇଁ କରବୁ। ହଁ ମହାରାଜ। ଇହାଚିନି ମୁଇଁ ଶୁନୁଥିଲି। ଘରେ ମୋର୍ କନିଆ କେନ୍ତା କରବା ଯେ ବୁଲଛେ। ମତେ ଇନ ମାରି ମୁରା ନେଲେ ନାଇଁ ଫସୁ କାଁ ପ୍ରୋଗ୍ରାମ? ନାଇଁ ମାରେ ଯୋଗେଶ। ଆରେ ଆଉ ଥରେ ତ କିଲ୍ଲାଲେ। ତତେ ଆଜ୍ ଥରେ ମୁଇଁ ଶିକ୍ଷା ଦଉଛେଁ। ମହାରାଜ। ଦୁବାରା ଯଦି ଲଙ୍କା ନଗର ଥି କିଏ ଚୁରାବା କି ମଦ ପିଇବା କି ନାରୀମାନଙ୍କୁ ଉପରେ ଆଁଖ୍ ଉଠେଇକରି ଦେଖବା, ମହାରାଜ। ତାର ଗର୍ଦନ କାଟି ଦେମି। ଠିକ୍ ଅଛେ ମହାରାଜ, ଇ ଥରେଟା ମାଫ କରିଦଉନ୍, ଆଉ କେବେ ନା ହୁଏ। ଧନ୍ୟ ଯୋଗେଶ ଜୋଜୋ, ଧନ୍ୟ ତୋ ଟିମ୍। ଆଜ୍ ଖୁସ୍ ଲାଗଲା। Thank you, sir. ଧନ୍ୟ ତମ ପିତାମାତା, ଧନ୍ୟ ତମ ଗୁରୁ। ଦେଉଛି ଆଶିଷ ବାବା, ତମ କଳା ବଞ୍ଚି ରହୁ ଯୁଗ ଯୁଗ ପାଇଁ। ଏ আগলি মুড়ে ସମକୁ ମୁଡ଼ିଆ ମାର। ସମକୁ, ମୋର୍ ଆଡୁ ଦିଲ ସେ ଏତେ ପିଟି ଦିଅ ବୋଲି ମୁଇଁ ନାଇଁ ଭାବିଥେ, କିନ୍ତୁ ତମର ମାନଙ୍କର ଲାଗି ଗୁଟେ ଜୋରସୋର ତାଲି ହେବାର କଥା। ନାଇଁ, ପଛାଡ଼େ ନାଇଁ ବାଜବାର, ଏନ୍ତା ନାଇଁ ଚଲେ, ପୁରା ଜୋରସୋର। ମା, ଯୋଗେଶ ଜୋଜୋର ଲାଗି ଗୁଟେ ହୁଲୁହୁଲି ଦିଅ ତ ମା ମାନେ। Thank you. ବହୁତ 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 ଧନ୍ୟବାଦ। ଆଉ ଇ ଛୋଟିଆ କଳାକାର ଆପଣମାନଙ୍କର ସଭାପତି, ମାନପତ୍ର ଉପଢୌକନ। ମୁଡ଼ିଆ ମାରିକିରି ଫେର୍ ଥରେ କହୁଛେଁ କି ବହୁତ ଭଲ୍ ଲାଗଲା ଆପଣଙ୍କର ଅଞ୍ଚଳକେ। ଆପଣ ନାଇଁ ଭାବୁନ୍ କି ଇଟା କହିକିରି ପଲଉଛେଁ, ମୁଇଁ କଷ୍ଟ୍ୟୁମ ଚେଞ୍ଜ କରିକିରି ଫେର୍ ଆସ୍ମି। ଓକେ? ଆର୍ ଚୁଟି ଆଏବୁ କେଁ? ଆଏମି। ର ପଛେ ଦମା ତେନେ। ହଁ, ଏ ସାମାନ ପତର ପଛେ ଦେମା। ହଁ, ମୁଇଁ ଆଉ ଥରେ ଆଏମି। ଯା, ଯା, ଯା। ତମେ ମାନେ ରେଡି ତ ଆସବାର୍ ଲାଗି? ପୁରା ରେଡି ଅଛନ୍। ଓକେ, ଓକେ। ନାଇଁ, ମାନେ ମନା କରବେ ବେଲେ ପଲାମି ମୋର୍। କିଏ ମନା କରବା? ଲଙ୍କାଧିପତି ମହାରାଜ ଦଶାନନଙ୍କର ଜୟ ହଉ।